କପାର ଲାଭ ସେତେବେଲେ ଯାଇକରି ବହୁତ ବଢ଼ିଆ ହେଇଥିସି, ଯେତେବେଲେ ଆମେ ସୁରକ୍ଷିତ ହିସାବରେ ଘାସ ଲଟା ନେ ହେଇଥିବା, ଚାଷକେ ଭଲ୍ ହିସାବରେ ପରିଚାଳନ କରି ଯଦି ଆମେ ଆଗକେ ନେମା। ସେ ହିସାବରେ ଘାସ ଲଟା ହଉଛେ କପା ଚାଷର ବଡ଼ ଶତ୍ରୁ ବଏଲେ ହେବା। ଆର୍ ସେଟାକେ ଦମନ କରବାର୍ ଲାଗି, ଘାସ ନେ ହେବାର୍ ଲାଗି କେନ୍ କେନ୍ ଘାସ ମରା, କେନ୍ ଟେକ୍ନିକାଲ ନିଆଯାଏସି, ଇ ଭିଡିଓରେ ପୁରା ଡିଟେଲ ଜାନମା। ପହଲା କଥା ହଉଛେ ପ୍ରି ଏମର୍ଜେଣ୍ଟ। ଯେତେବେଲେ ଆମେ କପା ଲଗଉଛୁଁ, ଲଗାଲା ଦିନ ଠାନୁ 3ରୁ 5 ଦିନ ଭିତରେ ଯେନ୍ ଟେକ୍ନିକାଲ ବ୍ୟବହାର କରାଯାଏସି, ଯେନ୍ ଘାସ ମରା ଦିଆଯାଏସି, ସେଟା ହଉଛେ ପେଣ୍ଡିମେଥାଲିନ୍ 38.7% CS, ଗୁଟେ ଏକରରେ 600ରୁ 700 ml ଲାଗିଥିସି। ଇ ଟେକ୍ନିକାଲକେ ଯଦି ବ୍ୟବହାର କରିଛନ୍ ବଏଲେ କେତନେ କେତେ ବଢ଼ିଆ ପୁରା ଘାସ ଲଟାନୁ କପା ସୁରକ୍ଷିତ ରହିଥିସି। ଯଦି ଆମେ ଦେଖଲା ଯେ କପାରେ ଘାସ ଲଟା 30ରୁ 35 ଦିନ, ମାସେରୁ ଅଧିକା ହେଇଗଲାନ ବଏଲେ ସେ ଜାଗାରେ ଆମେ କେନ୍ ଟେକ୍ନିକାଲକେ ଆମେ ବ୍ୟବହାର କର୍ମା? ଯଦି ଦେଖମା ବଏଲେ ICAR ଯେନ୍ଟାକି ରେକମେଣ୍ଡ କରିଛନ୍, ସେ ହିସାବରେ ଦେଖମା ବଏଲେ ଯୁଡ଼େ ଟେକ୍ନିକାଲକେ ମିକ୍ସ କରିକରି କପାର ଲାଗି ଦିଆଯାଏସି। ଗୁଟେ ହେଲା କ୍ୟୁଜାଲୋଫପ୍ ପି ଇଥାଇଲ୍, କ୍ୟୁଜାଲୋଫପ୍ ପି ଇଥାଇଲ୍ 400 ml, ତାର ସାଙ୍ଗେ ପାଇରିଥାଓବେକ୍ ସୋଡିୟମ୍ 200 ml, ପାଇରିଥାଓବେକ୍ ସୋଡିୟମ୍ 200 ml, ଦୁହି ଟେକ୍ନିକାଲକେ ମିଶେଇକିରି ଗୁଟେ ଏକରରେ ଏଇଟାକେ ଗୁଟେ 400 ml ଆର୍ ଗୁଟେ 200 ml, ଦୁହିଟାକେ ମିଶେଇକିରି ଯଦି ଆମେ ଦଉଛୁଁ ବଏଲେ କପାରେ ଘାସ ଲଟା ପୁରା ଜିରୋ। ବହୁତ ବଢ଼ିଆ ହିସାବରେ କାମ କରିଥିସି। ଯଦି ଇ ସମିଆରେ ଦେଖୁଛନ୍ ଯେ କପାରେ ଘାସ ଲଟା ହେଇଛେ, ଘାସ ଅଧିକ ଆଗକେ ଆଇ ଆଏଲାନ, ସେ ଜାଗାରେ ଇ ଦୁହି ଟେକ୍ନିକାଲକେ ବ୍ୟବହାର କରିକିରି ଆମେ ଘାସ ଲଟାକେ ନିୟନ୍ତ୍ରଣ କରି ପାରମା।